ଜୟ ମା ସମଲେଇ, ଜୟ କୋଶଲ, ଜୟ କିଷାନ। ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ଫାର୍ଷ୍ଟ ନୂଆ ଆସିଛନ୍, ମତେ ନୂଆ ଦେଖୁଛନ୍, ସେମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। କାହିଁ ଲାଗି ବୋଇଲେ ମୁଇଁ ଆପଣମାନଙ୍କୁ ବହୁତ କିଛି ବତାମି ଆମର୍ ପଲିଟିକାଲ୍ ଇନଭଲଭମେଣ୍ଟ ବିଷୟରେ। ବୋଇଲେ ଆମର୍ ବୌଦ୍ଧ ଜିଲ୍ଲାରେ ଯେନ୍ କୁଜି ନେତା ମାନେ ଅଛନ୍, ଯେନ୍ ମାନେ ଆମର୍ ଉପରେ, ଆମର୍ କୋଶଲାଞ୍ଚଲ ଉପରେ ଏତ୍କି ଅନ୍ୟାୟ ଅତ୍ୟାଚାର କରୁଛନ୍, ସେଥିର୍ ଲାଗି ଯଦି ଆମେ ଜୁଆନ୍ ପିଲାମାନେ ନାଇଁ ବାହାରମା ବୋଇଲେ ଆମେ କୋଶଲାଞ୍ଚଲ ବନେଇ ନାଇଁ ପାରୁ। ଆର୍ ଆମର୍ ଉପରେ ଏନ୍ତା ଅନ୍ୟାୟ ଅତ୍ୟାଚାର ହଉଥିବା, ଆର୍ ଆମର୍ ଇନ ଲୋକମାନେ ବାହାରକେ ତାମିଲନାଡୁକେ ଦାଦନ ଖଟି ଯାଉଥିବେ। କାଣା ଆମର୍ ଇ ଏରିଆରେ କପା ନାଇଁ ହେବାର୍ କେ? କପା ହଉଛେ ଆମର୍ ବୌଦ୍ଧ ଜିଲ୍ଲାରେ, ଲେକିନ୍ ଆମର୍ ବୌଦ୍ଧ ଜିଲ୍ଲାରେ ଗୁଟେ ସୂତା ମିଲ୍‌ଟେ ନାଇଁନ। ଆମର୍ ଏରିଆରେ କାଣା ଆଖୁ ଚାଷ୍ ନାଇଁ ହେବାର୍? ଲେକିନ୍ ଆମର୍ ବୌଦ୍ଧରେ ଗୁଟେ ଚିନି ଫ୍ୟାକ୍ଟ୍ରି ନାଇଁନ। ଲେକିନ୍ ଅଛେ ଗୁଟେ ବିୟର୍ ଫ୍ୟାକ୍ଟ୍ରିଟେ, ଯେନ୍ଟାକି ବିୟର୍ ଫ୍ୟାକ୍ଟ୍ରି ସରକାର ଖୁଲି ପାରୁଛେ, ମଦ ଦୁକାନ ଖୁଲି ପାରୁଛେ, ଲେକିନ୍ ଇନ ଲୋକମାନଙ୍କର୍ ଲାଗି ଗୁଟେ ସୂତା କଲ ଖୁଲି ନାଇଁ ପାରବାର୍, କି ଚିନି ଫ୍ୟାକ୍ଟ୍ରି ଖୁଲି ନାଇଁ ପାରବାର୍, କି ଟମାଟୋ ଫ୍ୟାକ୍ଟ୍ରିଟେ ଖୁଲି ନାଇଁ ପାରବାର୍। ଆମର୍ ଇ ଏରିଆରେ ବହୁତେ ଟମାଟୋ ବି ହଉଛେ, ଲେକିନ୍ ସେ ଟମାଟୋ ବାହାରକେ ଯାଉଛେ। ସିଆଡ଼ର୍ ଲୋକ୍ ଆସିକରି ଆମର୍ ଇଆଡ଼େ କାମ୍ କରୁଛନ୍, ଲେକିନ୍ ଆମର୍ ଇଆଡ଼ର୍ ଲୋକମାନେ କେବେ ବି ନାଇଁ ପାଇ ପାରବାର୍ କି ଦାଦନ ଖଟି ଯାଉଛନ୍ ଭଟ୍ଟାକେ। ତ ସେଥିର୍ ଲାଗି ତୁମେ ଜୁଆନ୍ ପିଲାମାନେ ବାହାର, ଇ କୋଶଲାଞ୍ଚଲକେ ମୁକୁଲଉଁ, ଆମର୍ ଗୁଟେ ନୂଆ ରାଜ୍ୟ ସ୍ୱତନ୍ତ୍ର କୋଶଲ ପ୍ରଦେଶ ବନୁ। ସେଥିର୍ ଲାଗି ମୁଇଁ ତୁମକୁ ଜୁଆନ୍ ପିଲାମାନଙ୍କୁ, ବେଶୀ କରି କଲେଜ ପିଲାମାନଙ୍କୁ ଆହ୍ୱାନ କରୁଛି, ଆହ୍ୱାନ ଦଉଛେ କି ତୁମେ ମାନେ ବାହାରି କରି ମୋର୍ ସାଙ୍ଗେ ଜୁଡ଼ିବ। ତ ଧନ୍ୟବାଦ। ଜୟ କୋଶଲ, ଜୟ କିଷାନ।